Hello, hello, hello. ସମସ୍ତଙ୍କୁ ଜୁହାର। କାଇଁ ଯେ ମତେ ନାଇଁ ଲାଗବାର, ମତେ ଲାଗବାର କଥା କି ମୁଇଁ ହୀରାକୁଦ ମାଏକେ ଆଇଛେଁ। ଏନ୍ତା ଗୁଟେ ସୁନ୍ଦର ମାଏ, ଘରେ ଘରେ ପରିଚିତ ଆମର ହୀରାକୁଦ ଡ୍ୟାମ୍। ତ ମତେ ଲାଗବାର କଥା କି ହୀରାକୁଦରେ ଆମେ ସମ୍ବଲପୁରୀ ଦିନ ପାଳନ କରୁଛୁଁ। ସମସ୍ତଙ୍କୁ ଜୁହାର। ସମସ୍ତଙ୍କୁ ସମ୍ବଲପୁରୀ ଦିନ ବହୁତ ବହୁତ ଶୁଭେଚ୍ଛା। ବହୁତ ସମୟ ହେଇଗଲାନ। ଆପଣମାନେ ଏତ୍କି ସମୟ ଧରିକିରି ଜଗିଛନ୍, ମୁଇଁ ଜାଣି ପାରୁଛେ ଆପଣମାନେ ସମସ୍ତେ ସମ୍ବଲପୁରୀକେ କେତେ ଭଲ ପାଏସନ୍। ଗୋଟେ ଜୋରଦାର ତାଲି ହେଇଯାଉ। ଆଚ୍ଛା, ସମସ୍ତେ ରେଡି ତ? ନାଚ ଗାନା ଦେଖବାର୍ ଲାଗି ରେଡି? ଯେତ୍କି ମାଇ ଆଗାଡ଼େ ବସିଛନ୍ ତଥା ହୀରାକୁଦର ଯେତ୍କି ଗ୍ରାମବାସୀ ମାନେ ଅଛନ୍, ଯେତ୍କି ମା ମାଉସୀ ଭାଇ ଦାଦା ମାନେ ଅଛନ୍, ସମସ୍ତଙ୍କୁ ମୁଇଁ ପଦ୍ମଶ୍ରୀ ଖଟେଇ ମଞ୍ଚ ଉପରେ ଥାଇକିରି ଜୁହାର କରୁଛେଁ। ବେଶୀ ସମୟ ନାଇଁ ନୁ, ଡାଇରେକ୍ଟ ନାଚ ଗାନାରେ ଧୁମ ଧଡ଼ାକା କର୍ମା, ହଁ କି ନାଇଁ? ହଁ ତ? ହଁ କି ନାଇଁ? ରେଡି? ରେଡି? ଓକେ, ତାହେଲେ ଗୋଟେ ଜୋରଦାର ତାଲି ହଉ। ଆରେ ଧନକେ ଦେଖଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ଜାନୁଛ? ଆରେ ଧନକେ ଦେଖଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ଆରେ ସୁନାକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଆରେ ଗୁଟେ ଦିନରେ ସେ ଜଗେଇଦେଲୁ ନାଇଁ, କେଡ଼େ କଥା କରିଦେଲୁ। ମୁଇଁ ଗାଁ ଯାଇକରି ଆସଲା ବେଲେ କେନ୍ତା ପାସରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି, ଛି। କାହାର କାହାର ଫେଭରେଟ୍ ଆଏ ଗୀତ? କାହାର କାହାର ଫେଭରେଟ୍? ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି ରେ ଛି, ଛି। ଯିମା? ରେଡି? ଯିମା। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି, ଛି, ଛି। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି ରେ, ଛି ରେ, ଛି। ଧନକେ ଦେଖିଲୁ ତୁଇ ନନି, ଚିହ୍ନଲୁ ନାଇଁ। ସୁନକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନକେ ଦେଖିଲୁ ତୁଇ ନନି, ସେ ମନକେ ଚିହ୍ନଲୁ ନାଇଁ। ସୁନକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଆରେ ଗୁଟେ ଦିନରେ ସେ ଜଗେଇଦେଲୁ ନାଇଁ, କେଡ଼େ କଥା କରିଦେଲୁ। ମୁଇଁ ଗାଁ ଯାଇକରି ଆସଲା ବେଲେ କେନ୍ତା ପାସରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି ରେ, ଛି ରେ, ଛି। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି ରେ, ଛି ରେ, ଛି। ବାକି। ଏକା ସାଙ୍ଗେ ଡାନ୍ସ ହେବାର କଥା ସବୁଆଡୁ, ଓକେ? ସବୁଆଡୁ ଡାନ୍ସ ହେବାର କଥା ଭାଇ। ଗୁଟେ ପ୍ରୋଗ୍ରାମ ସାରିକିରି ଆଇଛୁ, ଆଉ ଗୁଟେ ଜାଗାକେ ଆପଣମାନଙ୍କୁ ନଚାବାର ଲାଗି ଆଇଛୁ। ତ ସମସ୍ତଙ୍କୁ ନାଚବାରକେ ପଡବା, ହଁ କି ନାଇଁ? ହଁ, ରେଡି? ଆଉ ଯେନ୍ମାନେ ଚେୟାରରେ ବସିଛନ୍, ସେମାନେ କାଣା କରବେ? ହାତ ଉପର କରିକିରି ଏକା ସାଙ୍ଗେ, ହେଲା? ଆରେ ଧନକେ ଦେଖିଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ଦେଖିଲେ ତୁଇ ନାରିସ୍ ମନ୍କେ ଚିହ୍ନଲୁ ନାହିଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାହିଁ। କାନ୍କେ ଦେଖିଲେ ତୁଇ ନାରିସ୍ ମନ୍କେ ଚିହ୍ନଲୁ ନାହିଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାହିଁ। ଆରେ ଦେଲୁ ନାହିଁ, ଛିଡ଼ି ଖତ କରିଦେଲୁ। ଏନ୍ତା ପାସରି ଦେଲୁ ରେ ନାରୀ। ଛି, ଛି, ଛି। ବାପରେ, ପୁରା ମାହୋଲ ଗରମ ଅଛେ ନାଇଁ କେଁ? ଗୋଟେ ଘିଚି କରି ତାଲି ହଉ। କାଣା ହେଇଗଲା ରସିଆ କେ, କାଣା ହେଇଗଲା? ଆଏ ତ। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ବହୁତ ବହୁତ ଧନ୍ୟବାଦ। ଆମେ ହୀରାକୁଦର ଯେତ୍କି ବି ସମ୍ବଲପୁରୀ ଦିନକେ ଏତ୍କି ସୁନ୍ଦର ଭାବରେ ଭବ୍ୟ ଆୟୋଜନ କରିଛନ୍, ସବୁ କମିଟିର ଭାଇ ବନ୍ଧୁମାନଙ୍କୁ ବହୁତ ବହୁତ ଧନ୍ୟବାଦ। ତାଙ୍କର ଲାଗି ଗୋଟେ ଜୋରଦାର ତାଲି ହେଇଯାଉ। ବିଶେଷ ଧନ୍ୟବାଦ ଦେମି ଶ୍ରୀମନ୍ତ ଦାଦାକେ, ଯିଏ କି ଏତ୍କି ସୁନ୍ଦର ଭାବରେ ଆମକେ ଇନକେ ନିୟତା ଦେଇଛନ୍, ତାଙ୍କର ଲାଗି ଗୋଟେ ଜୋରଦାର ତାଲି ହେଇଯାଉ। କାଣା ହେଇଗଲା ରସିଆ କେ, କାଣା ହେଇଗଲା? ଯିମା। ତାପରେ କାଣା? କାଣା ହେଇଗଲା ରସିଆ କେ, କାଣା ହେଇଗଲା? କାଣା ହେଇଗଲା ରସିଆ କେ, କାଣା ହେଇଗଲା? କାଣା ହେଇଗଲା ରସିଆ କେ, କାଣା ହେଇଗଲା? ଟିକେ। ଆଚ୍ଛା, ମୁଇଁ ଟିକେ ସାଉଣ୍ଡ ଶୁନମି। କାଣା ହେଇଗଲା ରସିଆ କେ? ଇଆଡ଼େ ଟିକେ। କାଣା ହେଇଗଲା ରସିଆ କେ? କାଣା ହେଇଗଲା ରସିଆ କେ? କାଣା ହେଇଗଲା ରସିଆ କେ? କାଣା ହେଇଗଲା? କାଣା ହେଇଗଲା ରସିଆ କେ? କାଣା ହେଇଗଲା? କାଣା ହେଇଗଲା ରସିଆ କେ? କାଣା ହେଇଗଲା? ଆଚ୍ଛା, କଥାରେ ଅଛେ, ବେକେ ଥିଲେ ସୁନ୍ଦର ଦିଶେ ଦୁଇ ଛିରିଆ ମାଲି। ବେକେ ଥିଲେ ସୁନ୍ଦର ଦିଶେ ଦୁଇ ଛିରିଆ ମାଲି, ଆଉ ଘରଟା ସୁନ୍ଦର ଦିଶେ ହୀରାକୁଦର ବର କନିଆ ଶୁଭୁଥିଲେ ଗାଲି। ଆଉ ସମ୍ବଲପୁରୀ ଦିନର ମଜା ନାଇଁ ଦଲକେ, ଆପଣମାନେ ଗୋଟେ ଘିଚି କରି ନାଇଁ ମାରଲେ ତାଲି। ମୋର ଧନ ସାଙ୍ଗେ ମୋର ମୁଲାକାତ କରିଦେ। ଇଆଡ଼େ ଯେତ୍କି ବି ଧନ ସୁନା ମାନେ ଅଛନ୍, ସମସ୍ତେ ମୁଲାକାତ କଲନ କି ନାଇଁ? ହଁ କି ନାଇଁ? ହଁ, ସମସ୍ତଙ୍କୁ ଦେଖୁଛେ, ସମସ୍ତଙ୍କୁ। ମୁଲାକାତ କର୍ମା। ଇ ମୋର ଧନ ସାଙ୍ଗେ ମୋର ମୁଲା। ବଜାରେ ଯିମା ଏକେ ସାଙ୍ଗେ। ମୋର ଧନ ସାଙ୍ଗେ ମୋର ମୁଲାକାତ କରିଦେ। ଧନ ସାଙ୍ଗେ ମୋର ମୁଲାକାତ। ମୋର ଧନ ସାଙ୍ଗେ ମୋର ମୁଲାକାତ କରିଦେ। ମୋର ଜାନୁ ସାଙ୍ଗେ ମୋର ମୁଲାକାତ କରିଦେ। ଟିକେ ହାତ ଉପରେ ସମସ୍ତଙ୍କର। ଅଛନ୍ ଆଗରେ, ଟିକେ ସମସ୍ତେ ହାତ ଉପରେ ହେଇଛି, ସମସ୍ତଙ୍କର ହାତ। ଯେତେ ବି ପଛଆଡ଼େ ଅଛନ୍, ସମସ୍ତେ, ସମସ୍ତଙ୍କର ଟିକେ ହାତ ଉପରେ ହେଇଯିବାର କଥା। ଏକା ସାଙ୍ଗେ ହେଲା? ମତେ ଦିଶବାର କଥା। ଇଆଡ଼େ ଯେତ୍କି ସମସ୍ତେ ହାତ ଉପରେ। ଇ ଭଗବାନ, ଇଟା କାଣା କଲୁ ରେ, କଲୁ ରେ, ନିଜର ସଜା ମତେ ଦେଲୁ ରେ, ଦେଲୁ ରେ। ଘର ଭାଙ୍ଗି ଦେଲୁ ରେ। ଇ ଭଗବାନ, ଇଟା କାଣା କଲୁ ରେ, କଲୁ ରେ, ନିଜର ସଜା ମତେ ଦେଲୁ ରେ, ଦେଲୁ ରେ। ତାଲି, ତାଲି। ମୋର୍ ଧନ ସାଙ୍ଗେ ମୋର୍ ମନ।